ମୋର୍ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆର୍ ସମସ୍ତଙ୍କୁ ମୋର୍ ଜୁହାର। ଆର୍ ଇଟା ଦେଖୁନ୍, ମୋର୍ ଅଲ୍ସ ଟିମ୍ ଅଛନ୍। ଆରୁ ଇ ଅଲ୍ସ ଟିମ୍ କେ ମା ବୁଆସେନ ଦେବୀ ଯଦି ଆଶା କରବେ ଆଜ୍ଞା, ସବୁବେଲେ ଦେଖବାର୍ ଲାଗି ପାଇବେ। ଆଉର୍ ଭାଇମାନଙ୍କର ପ୍ୟାର ହିଁ ବଡ଼ ଜିନିଷ୍। ଆର୍ ଆପଣମାନେ ମୋର୍ ଇଷ୍ଟ ଟିମ୍ ଅଛନ୍ ଆଜ୍ଞା, ଅଧା ଲୋକ୍ କମେଣ୍ଟ କରିକିରି ବି କହୁଛନ୍ କିଏ ରହିଲେ, କାଣା ରହିଲେ। ଦେବେନ ଭାଇ ରହିଲେ, ଲାୟନ ବାଣୀ ଅଛନ୍, କମଲ ରାଧା ଅଛନ୍, ମଣ୍ଟୁ ଦୁତି ଅଛନ୍, ଆର୍ ମୁଇଁ ତ ଶେଷଦେବ ମହାନନ୍ଦ, ଆର୍ ଆମର୍ ତାସାବାଲା ଭାଇ ଅଛନ୍। ଆମେ ଇ ଅଲ୍ସ ଟିମ୍ ସବୁବେଲେ ରହବାର୍ ଲାଗି ପ୍ରୟାସଟା ଜାରି ରଖିଛୁଁ ଆର୍ ରଖିଛୁଁ ବି। ଆର୍ ଆଜି ଆମେ ଲାଠୋର ପାଖେ ଲହଣ୍ଡୋପାଲି ଗାଁକେ ଯାଉଛୁଁ। ଆର୍ ଯେତେ ବି ଆମର୍ ଦର୍ଶକ ଦର୍ଶିକା, ଫ୍ୟାନ୍ ଫଲୋଇଂ ଯେତେ ବି ଭାଇମାନେ ଅଛ, ଆସ। ଆର୍ ମୋର୍ ଲାଠୋର ପାଖ ମୋର୍ ଯିଏ କି ମୋର୍ ବେଷ୍ଟ ଫ୍ୟାନ୍ ବଏଲେ ଚଲେ ନା ସେଟା। ଆର୍ ସେ ଅଞ୍ଚଳରେ ଆମକୁ ବହୁତ ପ୍ୟାର ଦେସନ୍ ସେ ଭାଇ, ମୋର୍ ବୁଢ଼ା ଛାପର ମୋର୍ ସୁଶୀଲ ଭାଇ। ଆର୍ ସୁଶୀଲ ଭାଇ, ତମେ ଆସ, ଆଉର୍ ମୋର୍ ଲାଠୋର ଗାଁର ମୋର୍ ସୀମାଞ୍ଚଳ ଆଜ୍ଞା, ସେ ଆଜ୍ଞାମାନେ ବି ଆସ। ଆର୍ ଗୁଟେ ସୁଲିଆବାହାଲର ଆମର୍ ବେଣୁଧର ତାଣ୍ଡି ଆଜ୍ଞା, ସେ ଆଜ୍ଞା ବି ଟିକେ ଆସୁନ୍ ସାର୍। ଆପଣମାନେ ଆସୁନ୍ ଆଜ୍ଞା, ନିଶ୍ଚୟ ଆପଣମାନେ ଆମକୁ ପ୍ୟାର ଦେଇଛନ୍। ଆର୍ ଯେତେ ବି ଆମର୍ ଫ୍ୟାନ୍ ଫଲୋଇଂ ଅଛ ଭାଇମାନେ, ଆଜି ସେ ଗାଁକେ ଆସ। ଦେଖୁନ୍, ସମସ୍ତେ ଅଲ୍ସ ଟିମ୍ ଅଛୁଁ। ଆର୍ ଇଷ୍ଟ ଟିମ୍ କେ ଦେଖବାର୍ ଲାଗି ନାଇଁ ଭୁଲବେ। ଆର୍ କାଲି କେନ୍ ଗାଁ ଯିମୁ ଯେ ଆପଣମାନଙ୍କୁ ଆମେ ଅପଡେଟ୍ ଦେମୁ। ଆଉ ଏତ୍କି କହିକି ରହୁଛୁଁ, ନମସ୍କାର। ଟିକେ ଆଜ୍ଞା, ଟିକେ। ହଁ, କହୁନ୍ ଆଜ୍ଞା। ଟିକେ ଦଉନ୍। କେନ୍ଟା ଗୋଟେ ଦେମି? ଯା, ଟିକେ ଦର୍ଶକମାନଙ୍କୁ ଭଲ୍ ଲାଗ୍ବା ଏମିତି। ନୂଆ ହିସାବେ ଯେନ୍ଟା ଗୋଟେ ଥିବା। ଭଲ୍ ଲାଗ୍ବା ସାର୍। ଆପଣମାନଙ୍କୁ ମନ। ହେ ମୁଇଁ ତ ଫୁଲରାସିଆ ଗୋପପୁରର କଲା ଭମର। କିଏ ରେ? ମୁଇଁ ତ ଫୁଲରାସିଆ ଗୋପପୁରର କଲା ଭମର। ଆରେ ମଧୁପୁର ଦୁଃଖ ସୁଖ ମୁଇଁ ହୋ, ମଧୁପୁରର ଦୁଃଖ ସୁଖ ମୁଇଁ। ଆରେ ଦ୍ୱାରିକାତି ମୁଇଁ ଚକ୍ରଧର, କିଏ ରେ? ଚକ୍ରଧର। ମୁଇଁ ତ ଫୁଲରାସିଆ ଗୋପପୁରର କଲା ଭମର। ଆଜି ନୂଆ ଜୁନା, ନୂଆ ଜୁନା ମିଶିକି ଦେମୁ। ବାଃ। ଆପଣମାନେ ଆସୁନ୍। ଲାୟନ ଭାଇ। ଜୟ ମା ବୁଆସେନ ଦେବୀ କି ଜୟ। ଜୟ ମା ବୁଆସେନ ଦେବୀ କି ଜୟ। ଜୟ ମା ବୁଆସେନ ଦେବୀ କି ଜୟ। କଲିଆ ହାତୀ ବୁଢ଼ା କି ଜୟ। ଜୟ ବାବା ବିଶ୍ୱକର୍ମା କି ଜୟ। ଲାୟନ ଭାଇ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଅତି ସ୍ନେହ ଆଦରର ଉଣା ଅଧିକେ ଟିକେ ରଜଗିରି ଶେଷଦେବ ମହାନନ୍ଦ। ଆର୍ ଆଜି ଆମେ ଆମର ଅଲ୍ସ ଟିମ୍ ଦେଖ, ଏଟା ସମସ୍ତେ ଭାଇମାନେ ଆଇଲେ, ଆର୍ ଏଟା ସମସ୍ତେ ଭାଇମାନେ ବସିଛନ୍। ଏବେ ଜଷ୍ଟ ଏଟା ପହଞ୍ଚିଲେ ଭାଇମାନେ, ଆର୍ ତାହାକୁ ମୁଇଁ ୱେଟିଂରେ ଥିଲି। ଆମର ସାମାନ ବି ଅଲରେଡ଼ି ପିଲାମାନେ ଭିଡ଼ି ଭିଡ଼ା ଭିଡ଼ି ଚାଲିଛେ। ଆଉ ଆଜି ଆମେ ଲହଣ୍ଡୋପାଲିକେ ଯାଉଛୁଁ ଲାଠୋର ପାଖେ। ଆଉ ସେ ଆଜ୍ଞାମାନେ ତ ଆମର ବିଶ୍ୱକର୍ମା ପୂଜା ଦେଖିକି ସେ ଆଜ୍ଞାମାନେ ଫେର୍ ବି ଆମକୁ ଫେର୍ ଯୋଗାଯୋଗ କରିଛନ୍ ପୁନର୍ବାର ଲହଣ୍ଡୋପାଲି ଗାଁ ଲୋକେ। ଆର ଲାଠୋର ପାଖେ ଲହଣ୍ଡୋପାଲିକେ ଯାଉଛୁଁ। ଯେତେ ବି ଆମର ଫ୍ୟାନ୍ ଫଲୋଇଂ, ଯେତେ ବି ଆମର ଶ୍ରୋତା ଆମକୁ ଭଲ ପାଇବା ଦଉଛନ୍ ଭାଇମାନେ, ଆର୍ ଆସ ଭାଇ, ଆମର ଢୁଲିଆ ଭାଇ କିଛି ଦୁଇ ପଦ କହେବେ। ଆଜ୍ଞାମାନଙ୍କୁ ନମସ୍କାର। ଆର୍ ଆସୁନ୍ ଲହଣ୍ଡୋପାଲି, ଯେତ୍କି ବି ଆମକୁ ଭଲ ପାଉଥିବାର ଭାଇ ବହେନ୍, ଯେତ୍କି ବି ମା ଭଉଣୀ, କକା କାକି, କକା କାକି, ଦଦା, ଯେତ୍କି ବି ଅଛନ୍, ଆସୁନ୍, ବହୁତ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆର୍ କାଣା କହେମି, ଆମର୍ ଅଛନ୍ ମଣ୍ଟୁ ଭାଇ, କାଣା ଦୁଇ ପଦ କହେବେ। ଦର୍ଶକ ବନ୍ଧୁ ନମସ୍କାର। ଆଉ ଆଜି ଆସୁନ୍, ଇଟା ତ ସବୁ ପହଞ୍ଚି ଗଲୁନ, ଆସୁନ୍ ଆଜି ଲହଣ୍ଡୋପାଲିକେ ଲାଠୋର ପାଖେ, ଆଉ ସେନେ ପ୍ରୋଗ୍ରାମ କର୍ମା, ଭଲସେ ଏନ୍ଜୟ କର୍ମା, ଭଲସେ ପ୍ରୋଗ୍ରାମ କର୍ମା ବୋଲି ଆଶା ବିଶ୍ୱାସ। ଆଉ କାଣା କହେମି, ଇଟା ତ ଅବୁଝା କାନୁନଟେ ଆର୍ କାଣା କି। ସଜନୀରେ ମନ ଆଜି ନାରୀ ଶିକ୍ଷା ଉପରେ ବି ଯିମା, ଆପଣମାନେ ଯେନ୍ଟା ଚାହିଁବେ ସେ ଜିନିଷ୍ ମାନେ କର୍ମା। ଆର୍ ଆମର୍ କମଲ ଭାଇ କେନ୍ଟା କହେବେ ଯେ ଟିକେ। ଆର୍ କାହାକେ ଯଦି ଆମେ କାହାର ସାଙ୍ଗେ ଯଦି କମ୍ପେୟାର କର୍ମା ବେଲେ ହେଇପାରବା? ନାଇଁ ହେଇପାରବା। ନାଇଁ କେଁ? ଆମର ଆଜ୍ଞା ଟିକେ କହେବେ। ନମସ୍କାର ଦର୍ଶକ ବନ୍ଧୁ। ତ ଯେତେ ବି ମୋର୍ ଭାଇମାନେ, ମୋର୍ ଫ୍ରେଣ୍ଡ ମାନେ ଅଛନ୍, ମୋର୍ ଫ୍ରେଣ୍ଡ ମାନେ ସବୁ ଆସୁନ୍। ତ ହେସି ଟିକେ ଏନ୍ତା। ହେସି, ହେସି, ହେସି। ହଁ। ଯେ ଆସୁନ୍ ସବୁ, ମଜା ମସ୍ତି କର୍ମା। ଆଉ ଆମର୍ ଭୁଆସେନ ଦେବୀକେ ଯେତେ ବି ଭଲ୍ ପାଉଥିସନ୍, ତାମାନେ ଅଲ୍ ଟିମ୍କେ ସବୁ ଆସୁନ୍। ତ ଆପଣମାନଙ୍କର୍ ଲାଗି ଆମେ ଆଏ, ତ ପଦେ ଦେମି ବଲ ତ। ମାନ୍ଦଲ ଟିକେ ଧର ଦା। ମାନ୍ଦଲ ଟିକେ ଧର ଦିଅ। ମାନ୍ଦଲ ନାଇଁ ଧର। ହାଁ? ପଦେ ଦେବ କାଏଁ? ଆରେ ଯେନ୍ଠାନେ ଥିଲେ ବି ମନେ ପଡୁଛୁ ତୁଇ। ଇଏ ବୁଆ। ତାର୍ ହାତେ ଚିଠି ପଠାମି। ଆର୍ ଦୂରେ ରହି ଗୁଟେ SMS କରୁଛେଁ, ଭୁଲି ନାଇଁ ଯିବୁ ରେ ମୋର୍ ରାନୀ। ବାଃ, ଏଟା କାହାକେ ପଡୁଛେ ଆମେ ଜାନ୍ନୁ ନ। ଆର୍ ଯେ କି ଷ୍ଟେଜ୍କେ ବାହାରୁନ୍ ସାର୍, ତାମାନେ ଲୋକମାନଙ୍କୁ ହସେଇ ଦେସି, ଟିକେ ଚୁଲବୁଲି ନାୟିକା ସେ ଆର୍ କିହେ ନି, ସେ ଆମର୍ ସମସ୍ତଙ୍କର୍ ପାଣ୍ଠିଟା, ସେ ଆମର୍ ଲାୟନ ବାଣୀ ନନି। ଆସୁନ୍ ସାର୍, ଦେଖୁନ୍ ଆଉଛନ୍ ହେଟା। ଆରୁ ସେ ଭାଇମାନେ ବସ। ହଁ। ଆସୁଛନ୍ ଦେଖୁନ୍, ଦେଖୁନ୍ ଧୀରେ ଧୀରେ ଚାଲି ଆଉଛନ୍, ଧୀରେ ଧୀରେ ଆସୁନ୍। ଆର୍ ଧୀରେ ଧୀରେ ଆସ ଗୋ, ଧୀରେ ଧୀରେ ଆସ। ଦେଖଲ ନି କହୁଛେ ଆମର୍ ବାଣୀ ନନି ଏଇଟା। ଛୁଆ, ଆରୁ ଆସୁନ୍ ସେ ଜାଗା ଆଜି କେନ୍ ଗାଁରେ ପ୍ରୋଗ୍ରାମ ଅଛେ, ସେ ଜାଗା ଦେଖମା, ପୁରା ହୋତ କରିଦେମା। ଲୋହଣ୍ଡୋପାଲି। ଗାଁ ନା ଲୋହଣ୍ଡୋପାଲି। ଆସୁନ୍। ଆର୍ ଆମର୍ ବେଡ଼ା ଭାଇକେ ଟିକେ ଦେଖ, ବେଡ଼ା ଭାଇ ଟିକେ ହାଏ କରିଦିଅ, ଟିକେ ହାଏ କର ଟିକେ। ଆର୍ କାଣା କହବ? ଆର୍ କିଏ ଏଇ ଭାଇ? ଆଶା ବାଲା ଆମର ଦୁଇ ଭାଇ କହେବେ। ଆବେ ଟିକେ କୁହ। ଭାଇ ତ ଯାହା କହିଲେ ଠିକ୍ କହିଲେ, ମୁଇଁ ଆର୍ କାଣା କହେମି? ହଁ। ଆସ। ମୁଇଁ ଜାଣା କହେସି ଭାଇ।